ୟୁଟ୍ୟୁବର ସବୁ ଦର୍ଶକ ବନ୍ଧୁ ମାନକୁ ଜୁହାର। ମୁଇଁ ଚିତ୍ତରଞ୍ଜନ, ହୀରାକୁଦ ବ୍ଲଗର ୟୁଟ୍ୟୁବ ଚ୍ୟାନେଲରେ ଆପଣଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଜକା ଦେଖୁନ୍, ଫେର୍ ଘେ ଆମର ସାଙ୍ଗେ ସୁରଜ ବାବୁ ଜୁଡ଼ିଛନ୍ ପ୍ରତି ହପ୍ତାର ଭଲିଆ। ଆଉ ଏଇଥର ଟିକେ କଲେକ୍ସନ ବଢ଼ିଛେ। ଆଉ ଦେଖୁନ୍, ଆଜି କାଣା କାଣା କଲେକ୍ସନ ନେଇକରି ଆଇଛନ୍ ସୁରଜ ବାବୁ? ଆଜ LTD ଫେଲଟିଡି ବି ସବୁ ନୂଆ ନୂଆ ଟାଇପର ବଢ଼େଇ ଦେଇଛୁ। ଆଚ୍ଛା, LTD ବେଲେ କାଣା? ଏ ଯେନ୍ ଆମର ଲିମିଟେଡ ଏଡିସନ। ହଁ, ଲିମିଟେଡ ଏଡିସନ। ଯେନ୍ତା କାର ଘିନଲେ, ବାଇକ୍ ଘିନଲେ, ଯେନ୍ତା ଗୋଟେ ଗୋଟେ ପିସ୍, ମାନେ 20 ପିସ୍, 25 ପିସ୍‌ରେ ଗୋଟେ ପିସ୍ ଯେନ୍ତା ଲିମିଟେଡ ଏଡିସନ ଆଇସି, ସେନ୍ତା ଟାଇପର। ହେନ୍ତା ଟାଇପର ମାଲ। ଆଚ୍ଛା, ଆପଣ ମାନଙ୍କୁ ଇ ଭିଡିଓରେ ଲିମିଟେଡ ଏଡିସନ ଶାଢ଼ୀ ମାନେ ଦେଖବାର୍ ଲାଗି ମିଲବା। ତ ଆଜିର କଲେକ୍ସନ ଆପଣ ମାନେ ଦେଖି ପାରୁଥିବେ କେନ୍ ହିସାବେ ଆସିଛେ ଯେ। ପୁରା ଦେଖୁନ୍, ହ୍ୟୁଜ କଲେକ୍ସନ ଅଛେ, ପୁରା ବହୁତ ବଡ଼ କଲେକ୍ସନ ଅଛେ। ଦେଖୁନ୍, ପୁରା ଦେଖୁନ୍, ଆପଣ ମାନେ ଏଇ ଜାଗାରେ ଠିଆ ହଉଥିଲେ, ଆଉ ଇ ଜାଗାରେ ବି ଶାଢ଼ୀ ରଖା ହେଇଯାଇଛେ। ଏଇଥର ଦେଖୁନ୍ କେତେ ଶାଢ଼ୀ ଅଛେ ଦେଖୁନ୍। ଯେନ୍ ଏଇ 1700 ଟଙ୍କା ଯେନ୍ ଆପଣଙ୍କର 120 ନା ସେଟା। ହଁ। ଲେକିନ୍ ପୁରା କଲର ଫଲର ବହୁତ ବଢ଼ିଆ ରହେସି, ପିନ୍ଧି ପିନ୍ଧି ଆଏସନ୍। ଆର୍ ଲମ୍ବା ଚଉଡ଼ା ପୁରା 12 ହାତ ରହେସି। ହଁ। କଲର ଫଲର ପୁରା ଗ୍ୟାରେଣ୍ଟି ରହେସି ଏଇଟା। ଗ୍ୟାରେଣ୍ଟି ରହେସି। ପୁରା ଗ୍ୟାରେଣ୍ଟି ରହେସି। ଆପଣ ମାନେ କାହାର ଭିଡିଓ 1650 ଟଙ୍କା ଏଇଟା। ଆଉ ହେନ୍ତା ବହୁତ ଲୋକ କଲର ଗ୍ୟାରେଣ୍ଟି ରହେସି, ଲମ୍ବା ଚଉଡ଼ା ବହୁତ ରହେସି ରେ, ଆମେ ତାକେ ଯେନ୍ଟା ଜେନୁଇନ ଜିନିଷ ହେ ହେଟା କହେମା। ହଁ, ଇ ଯେନ୍ 2200, 2400 ର ବି, ଇଟା ବି 120 ନାଇଁ ଆସେ, 100 ନମ୍ବର ସୂତା ଆଏସି। ଆଉ 100 ନମ୍ବର ବେଷ୍ଟ କ୍ୱାଲିଟିର ସୂତା। ପୁରା ବେଷ୍ଟ କ୍ୱାଲିଟି ସୂତା ଆଏସି, ପୁରା 12 ହାତ ଆଏସି। ଏଥିରେ 2500 ଟଙ୍କାର ବ୍ଲାଉଜ ପିସ୍ ବି ମିଲସି। ଆଚ୍ଛା, ବ୍ଲାଉଜ ପିସ୍ ବି ମିଲବା? ବ୍ଲାଉଜ ପିସ୍ ବି ମିଲସି। ଆଉ 2500, 2700, 2800 ର ଯେନ୍ ଥାନ୍ ଡିଜାଇନ ଆଏସି, ସେ ଶାଢ଼ୀ ମାନେ ବି ଆପଣ ମାନଙ୍କୁ 120 ରେ ମିଲିଯିବା। ତ ଆଜି ଆମେ କେତେ ନୁ ଷ୍ଟାର୍ଟ କରମା ସୁରଜ ଭାଇ? ଆଜି ବହୁତ ଦିନ ହେଲା ସେ 520 ର ରିମାଇଣ୍ଡର କରାବାର୍ ଲାଗି 520 ରେ ବି ଶାଢ଼ୀ ମିଲସି ବୋଲି ଫେର୍ 520 ଦେଖାମା, ଲେକିନ୍ ବହୁତ ୟୁନିକ୍ ପ୍ୟାଟର୍ନ ମାନେ ଦେଖାମା। ଆଚ୍ଛା। ପହଲା ଟିକେ ଇନୁ ଷ୍ଟାର୍ଟ କରି ଦଉଛୁ, 520 ଟଙ୍କାର ଶାଢ଼ୀ ମାନେ ମିଲସି ବୋଲି ଇନୁ। ଦେଖୁନ୍, 520 ଟଙ୍କା, ମାତ୍ର 520 ଟଙ୍କା ଦେବାଲେ ପିଓର ହ୍ୟାଣ୍ଡଲୁମ୍ ହାତ ବୁନା ଶାଢ଼ୀ ପାଇବା ସେ। ଆଚ୍ଛା। ହ୍ୟାଣ୍ଡଲୁମ୍ ହାତ ବୁନା ଶାଢ଼ୀ ମାତ୍ର 520 ଟଙ୍କା। ଦେଖୁନ୍, ଏଟାର ବହୁତ ଏନ୍ତା କଲର ବଣ୍ଡଲ ବଣ୍ଡଲ ମିଲସି ଆମର। ତାରପରେ ଉପରକେ ଟିକେ ଯିମା ହେଲେ ଏନ୍ତା 700 ଟଙ୍କାରେ ମିଲି ଯାସି। ଦେଖୁନ୍, ମାତ୍ର 700 ଟଙ୍କାରେ ବଣ୍ଡଲ। ଆଚ୍ଛା, କଷ୍ଟମର ଭିଜିଟ ତ 10 ନୁ 7 ହେ। ହଁ। ତ ଆମର ଯେନ୍ ବେପାରୀ ମାନେ ଆସବେ, ତାଙ୍କର ମାନଙ୍କର ଲାଗି କାଣା କିଛି ସୁବିଧା ରଖିଛନ୍? ସେମାନେ କଲ୍ କରବେ ଆମକୁ। ଆଚ୍ଛା। ତାଙ୍କୁ ଆମେ ଟାଇମ ବତେଇ ଦମୁ। ଆଚ୍ଛା, କଲ୍ କରବେ, ଟାଇମ ବତେଇ ଦେବେ ନା? ସେମାନେ କଲ୍ ଯଦି କରବେ, ପର୍ସନାଲ କଲ୍ କରବେ, 7 ବଜେ ପରେ ଆମେ ତାଙ୍କୁ ଟାଇମ ବତେଇ ଦମୁ, ତାଙ୍କର ଟାଇମ। ଆଚ୍ଛା, ବହୁତ ବଢ଼ିଆ। ଫେର୍ ଦେଖୁନ୍, ଧୀରେ ଧୀରେ କରି ଆଗକେ ବଢ଼ମା। ଦେଖୁନ୍, ଇନୁ 1500, 1400 ସବୁ ଟାଇପର ମିଲି ଯାସି। ଏଇଟା ଦେଖୁନ୍, 900 ଟଙ୍କାରେ ମିଲି ଯାସି ଶାଢ଼ୀ ମାନେ। ଦେଖୁନ୍, ଏଇଟା 1000 ଟଙ୍କା ଏଇଟା। ଏଇଟା ବ୍ଲାଉଜ ପିସ୍ ବାଲା ଶାଢ଼ୀ ମାନେ ଦେଖୁନ୍, ଏଇଟା 1400 ଟଙ୍କା। ଦେଖୁନ୍, 1400। 1400 ଟଙ୍କାରେ ବ୍ଲାଉଜ ପିସ୍ ଆସବା। ଏଇଟା ଦେଖୁନ୍, 1000 ଟଙ୍କା ଲେଖା ବଣ୍ଡଲ ମାନେ ଅଛି। ଏଇଟା 1650 ଟଙ୍କା ଦେଖୁନ୍। ଦେଖୁନ୍, 1650 ଟଙ୍କାରେ ଆସିଯିବା ଏଇ ସବୁ ଆପଣ ମାନଙ୍କୁ। ମାତ୍ର 1650। ଏଇଟା ବି 1650 ଟଙ୍କା। ଦେଖୁନ୍, 1650 ଟଙ୍କା। ଏଦିନ ତ ଖୁଲା ହେଇଥିଲା, ଦେଖିଛନ୍, ଆଉ ଘାଏ ଦେଖେଇ ଦଉଛନ୍। ମାତ୍ର 1650 ଟଙ୍କାରେ କେନ୍ତା ଶାଢ଼ୀ ମାନେ। 1650 ଟଙ୍କାରେ ଦେଖୁନ୍, ଏନ୍ତା 1650 ପାଇଯିବେ ଆପଣମାନେ। 520 ର ଦେଖିଲେ, 700 ର ଦେଖିଲେ, 1650 ଦେଖିଲେ, 1400, 1000, 1200 ସବୁ ଦେଖିଲେ। ଏନ୍ ଦେଖମା 2500 ର କେନ୍ତା ଟାଇପର ମିଲସି ଦେଖୁନ୍ ଇନୁ। ସବୁ ଭେରାଇଟି ବଢ଼େଇ ଦେଇଛୁ, ବହୁତ ଯେନ୍ତା ଭିଡ଼ ହଉଛନ୍ ସେତାର ଲାଗି ସବୁ ଲିମିଟ ଯେତ୍କି ଷ୍ଟକ୍ ଥିଲା ସବୁ ବହୁତ ମାତ୍ରାରେ ବଢ଼ା ହେଇଛି। ଏଟା ସବୁ 2500 ବାଲା ସବୁ ଶାଢ଼ୀ ମାନେ, 2400 ଟଙ୍କା ଲେଖା ଶାଢ଼ୀ ମାନେ। ଦେଖୁନ୍ କେତେ କେତେ ପିସ୍ ଅଛେ ଯେ, 2400 ଲେଖା। ଏଟା ଦେଖୁନ୍, 2250 ଟଙ୍କା ଲେଖା, ପୁରା ଥପି ଥପି ଅଛେ, କେତେଟା ଥପି ଅଛେ ଦେଖୁନ୍। ଦେଖୁନ୍, ଇ ସବୁ ଇଟା 2500 ବାଲା ଥପି ଏ। ଦେଖୁନ୍ କେତେ କେତେ ଥପି ରହିସି ଦେଖୁନ୍। କମ ସେ କମ ନାଇଁ ହେଲେ ବି 400-500 ପିସ୍ ବଢ଼ା ହେଇଛେ। ଇଟା ଇ ଖାଲି 2500 ବାଲା, 2200, ଇଟା 2100 ବାଲା ଥପି ଏ। ଦେଖୁନ୍, 2100 ଟଙ୍କା ଲେଖା ପଡ଼ବା। ଦେଖୁନ୍, ଇଟା 2700 ବାଲା ଥପି ମାନେ, 2700। ବ୍ଲାଉଜ ପିସ୍ ସାଙ୍ଗେ 2700। ଗୁଟେ ଗୁଟେ ପିସ୍ ଖୁଲିକି ଦେଖେଇଦେମା। ହଁ, ଗୁଟେ ଗୁଟେ ପିସ୍ ଇଟା ଖୁଲିକରି ଦେଖୁନ୍। ଇଟା ଦେଖୁନ୍, ଟେରାକୋଟା ଶାଢ଼ୀ ଏ, 2600 ଟଙ୍କା। ଦେଖୁନ୍, ଇଟା 2600 ଟଙ୍କାରେ ମିଲସି। ଇଟା 2500 ଟଙ୍କାରେ ମିଲସି, ଇଟା 2100 ଟଙ୍କାରେ ମିଲସି, ଏନ୍ତାଟା ମାନେ 2100 ଟଙ୍କାରେ ମିଲି ଯାସି। ଯୁଡ଼ା ଯୁଡ଼ା କହେବେ ବେଲେ ଯୁଡ଼ା ଯୁଡ଼ା ମିଲବା, ଖାଲି ବିହାଘର ସେଟ୍ ମାନେ। ଆଚ୍ଛା। ଏଇଟା ଦେଖୁନ୍, 1800 ଟଙ୍କାର ଶାଢ଼ୀ ମାନେ, 1800, 1800 କହୁଛେଁ, ଏଇଟା 2100 ବାଲା। ଦେଖୁନ୍, 2100 ବାଲା ଏଇଟା। 2100 ବାଲା, ଏନ୍ତାଟା 1800 ବାଲା ବି ଆଏସି। ଦେଖେଇଦେମା ଆମେ, ଦେଖୁନ୍। ଏଇଟା ଦେଖୁନ୍, 2500 ଟଙ୍କାରେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲିଯିବା, 2500 ଟଙ୍କାରେ। ଏଇଟା ଦେଖୁନ୍, 2100 ଟଙ୍କାରେ ପୁରା ଥପି ଥପି ଅଛେ। ଏଛେନ୍ ଦେଖୁନ୍, ଇଟା 3000 ଟଙ୍କାରେ କଲେକ୍ସନ ଦେଖାମା, 3000। 3000ରୁ 4000 କମେଣ୍ଟ କରିଥିଲେ ଆପଣମାନେ, ତ 3000ରୁ 4000 ଭିତରେ ଦେଖିଦେମା। ଦେଖୁନ୍, 3000, 4000 ଭିତରେ ଆମେ କେନ୍ ବତରେ ଶାଢ଼ୀ ରଖସୁଁ ଯେ, 3000, ଏଟା 3500 ନୁ 3000 ଏ। ଏଟା 3000, 3500 ର ଥପି। ଆଚ୍ଛା। ତାର ବାଦ 3000, 3500 ର ଥପି ଇଟା ବି ଏ। ଇଟା ବି 3000, 3500 ର ଥପି। ଏଟା ବି ଦେଖୁନ୍, 3000-3500 ର ଥପି। ଏଟା କମ ସେ କମ ନାଇଁ ହେଲେ ବି 100 ପିସ୍ ବାହାରବା। ଏଟା ମିଶିକରି 100 ପିସ୍ ହେବା। 100 ପିସ୍ ଆସବା। ଗୁଟେ ଦୁଇ ଚାରି ପିସ୍ ଖୁଲିକି ଦେଖେଇଦେମା। ଦେଖୁନ୍, ଏଟା 3200 ଟଙ୍କାରେ ବ୍ଲାଉଜ ପିସ୍ ସାଙ୍ଗେ ମିଲସି। ଯେନ୍ ମାନେ ଯୁଡ଼ା ଖୋଇଲେ ଯୁଡ଼ା ବି ମିଲି ଯାସି। ଦେଖୁନ୍, 3200 ଟଙ୍କା, ମାତ୍ର 3200। ଏଟା ବ୍ଲାଉଜ ପିସ୍ ବି ଆଏସି, ଏନ୍ତା ଯୁଡ଼ା ଯୁଡ଼ା ସବୁ ଏଟା ମିଲସି, ସବୁ ଯୁଡ଼ା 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 କରିକିରି ଏନ୍ତା ମିଲସି 3200 ଟଙ୍କା। ସବୁ ବ୍ଲାଉଜ ପିସ୍ ସବୁ ଧଡ଼ି ବାଲା 3200 ଟଙ୍କା। ଏଟା ମାନେ 3300 ଟଙ୍କାରେ ବ୍ଲାଉଜ ପିସ୍ ସବୁ ମିଲସି ଏନେ, 3300 ଟଙ୍କା। ଏଟା ଦେଖୁନ୍, ସବୁ ଟାଇପର ମିଲବା, ଯେନ୍ତା ଟାଇପର ଖୁଜବେ। 3300 ଟଙ୍କାରେ ଏକ ସେ ଏକ ଶାଢ଼ୀ ମାନେ ମିଲବା 3300 ଟଙ୍କା। ଦେଖୁନ୍, ଏକ ସେ ଏକ, 3200, 3300 ସବୁ ତ ଟିକେ ଟିକେ ଦେଖାମା, ଯେନ୍ଟା କାହିଁ ନାଇଁ ମିଲେ ହେନ୍ତା ଶାଢ଼ୀ ମାନେ ଲାଷ୍ଟରେ ଦେଖାମା। Limited edition. Limited edition. ଏଟା ସବୁ ଜାଗାରେ ଆପଣ ଦେଖୁଥିବେ, ଲେକିନ୍ ବହୁତ ଟାଇପର ଷ୍ଟକ୍ ରହିସି। ନ ଦେଖୁନ୍, ଏଟା ଥାନ୍ ଡିଜାଇନର ଶାଢ଼ୀ ମାନେ, ଏଟା 3200 ଟଙ୍କା। ଏନ୍ତା ଟାଇପର ଶାଢ଼ୀ ମାନେ, ଏଟା ବିଲେଇ ଶାଢ଼ୀ ମାନେ ଯେନ୍ଟା ଆଏସି, ଯେନ୍ଟା ଯୁଡ଼ା ଯୁଡ଼ା ଖୁଜସନ୍। ଦେଖୁନ୍, ଏଟା କେନ୍ ବତରା ଶାଢ଼ୀ ମାନେ ଅଛେ। ଏଟା କମ ସେ କମ ନାଇଁ ହେଲେ ବି 300 ପିସ୍, 400 ପିସ୍ ଖାଲି ଏଟା ଯୁଡ଼ା ଯୁଡ଼ା ରଖସୁଁ ଆମେ। ଦେଖୁନ୍, ମେଣ୍ଟେନ୍ କରସୁଁ, ବିଲେଇ ଶାଢ଼ୀର ମେଣ୍ଟେନ୍ କରସୁଁ, ସବୁ ଟାଇପର। ଏଟା ଦେଖୁନ୍, ସବୁ ଟାଇପର ଇନୁ ମିଲିଯିବା ଆପଣଙ୍କୁ। ଇନୁ ଦେଖୁନ୍, 4000 ନୁ 5, 4000 ବାଲା ଶାଢ଼ୀ ମାନେ, ଏଟା ଖାଲି 4000 ର ଶାଢ଼ୀ ମାନେ। ଖାଲି 4000? ଏଟା ଖାଲି 4000। ଦେଖୁନ୍। 4-4000। 4-4000 ର ଶାଢ଼ୀ ମାନେ। ଯେନ୍ଟା ଖୋଜବେ, ଏଟା କମ ସେ କମ ନେଲେ 70-80 ପିସ୍ ବାହାରବା। ଟେରାକୋଟା ଡିଜାଇନ ଉପରେ ଅଛି। 70-80 ପିସ୍ ଖାଲି 4000 ର ଶାଢ଼ୀ ମାନେ, ଖାଲି 4000। ଯେନ୍ଟା ନେବେ 4000, 4100। ଏଟା 3000 ନୁ 3500 ଦେଖଲେ, ଏଟା ଏଛେନ୍ 4000 ନୁ 4100 ତକ ଦେଖବେ, ଏଟା 4100 ଟଙ୍କା। ଦେଖୁନ୍, ମାତ୍ର 4100। ହେନ୍ତା ବ୍ଲାଉଜ ପିସ୍ ସବୁ ରହେବା। ଏଟା ପୁରା ଗୁଟେ ଥପି ଅଛି, ପୁରା ସବୁ ଟାଇପର ଡିଜାଇନ ମାନେ ମିଲେ। ଏଛେନ୍ ଦେଖବେ ଇନୁ 4700 ନୁ 5000 ର କଲେକ୍ସନ ମାନେ। ଏଟା ଦେଖୁନ୍, 4700, ହେନ୍ତା ଟାଇପର ଗୁଟେ ଥପି ଅଛେ, କମ ସେ କମ 100 ପିସ୍ ବାହାରବା ଏଟା। ଯେନ୍ଟା ବି ଖୁଲବେ 4600, 4700 ହେନ୍ତା ଦେଖୁନ୍। ମୁହୁଁ ମୁହାଁ ସବୁ ବଢ଼ିଆ ରହେବା। ଦେଖୁନ୍, 4600, ଏଟା ଦେଖୁନ୍ କଲସି ଡିଜାଇନ ଆଏବା, ଏଟା 4700। ଏକ ସେ ଏକ ଡିଜାଇନ ମାନେ ଯେନ୍ଟା ଖୁଲବେ ଭଲ୍ ଲାଗବା, ଯେନ୍ଟା ବି ଖୁଲବେ ଭଲ୍ ଲାଗବା। ଏଟା ଦେଖୁନ୍, 5000 ଟଙ୍କା ଲେଖା। ସବୁର ଯୁଡ଼ି ମାଗଲେ ଯୁଡ଼ି ବି ମିଲସି। ଦେଖୁନ୍, ଧଡ଼ି ମାନେ ଦେଖୁନ୍ କେନ୍ତା ଅଛେ। ଦେଖୁନ୍, ଏଟା 5000 ଟଙ୍କା ଲେଖା। ବହୁତ ଟାଇପର ଶାଢ଼ୀ, କୋଣାର୍କ ଶାଢ଼ୀ, ଆପଣଙ୍କ ହାତୀ ଶାଢ଼ୀ, ମୟୂର ଶାଢ଼ୀ, ସବୁ ଟାଇପର 5000 ଯେନ୍ଟା ଏଡିସନ ମାନେ ସବୁ ଟାଇପର ଏନେ ମିଳିଯିବା। ଏଇଟା ଗୋଟେ କାଣା ଗୋଟେ ଶାଢ଼ୀ ଏଇଟା ଅଛି, ଗର୍ଜିୟସ୍ ଲାଗୁଛି। ଏଇଟା ସବୁ କଟନ ପାଟ ଅଛେ। ଏଛେନ୍ ଇଥର ଦେଖାମା ଆମେ, କଟନ ପାଟ ତ ଦେଖଉଥିଲା। ଏଣ୍ଡ କଟନ ପାଟର LTD ଶାଢ଼ୀ ମାନେ ଦେଖାମା। Limited edition. Limited edition. ଯେନ୍ଟା କାହିଁ ବି ନାଇଁ ମିଲେ। ତ କଟନ ପାଟ ଲିମିଟେଡ ଏଡିସନ ଶାଢ଼ୀ ମାନେ ଦେଖୁନ୍, କଟନ ପାଟର କମ ସେ କମ ନାଇଁ ହେଲେ ବି 120 ପିସ୍ ଉପରେ ଅଛେ। 100 ପିସ୍ ପାଖାପାଖି ହେବା, ପୁରା ଫୁଲ ଥପି ହେ। ଲେକିନ୍ ଇନୁ ଆପଣଙ୍କୁ ଆମେ 15 ପିସ୍ ନା ତ 20 ପିସ୍ ଦେଖାମା। ବହୁତ ବଢ଼ିଆ, ଯିମା ଦେଖମା କଟନ ପାଟ ଉପରେ। ସବୁ ତ ଖୁଲି କରି ଦେଖେଇ ନାଇଁ ହୁଏ, ଯେନ୍ଟା ପୁରା ଫେର୍ ବି 15-20 ପିସ୍ ଦେଖାବାର ଚେଷ୍ଟା କରମା। ଏଇଟା ଦେଖୁନ୍, ଲିମିଟେଡ ଷ୍ଟକ୍ ମାନେ କଟନ ପାଟର। ଏ ଧଡ଼ି ମାନେ ମାର୍କ, ଡବଲ ଧଡ଼ି ତ ହେ, ଲେକିନ୍ ଡବଲ ଧଡ଼ିରେ କେନ୍ତା ଇ ଟାଇପର ଧଡ଼ି ଆମନ କି କେଭେ ନା ଆସିଥାଏ। ଏଟା କଟନ ପାଟରେ ଆମେ ନୂଆ ଟାଇପର ବାହାର କରି, ଏଟା LTD ଶାଢ଼ୀ ହେ। ଦେଖୁନ୍, ଆଁଚଲ ଦେଖୁନ୍ କଟନ ପାଟର। ଏଟା କଟନ ପାଟର ଷ୍ଟକ୍ ମାନେ। ପୁରା 3D କାମରେ। ପୁରା 3D କାମରେ ମିଲବା କଟନ ପାଟ। ଆଉ ତାର ଯେନ୍ ଧଡ଼ି ଅଛେ, ବହୁତ ବଢ଼ିଆ, ବହୁତ ବଢ଼ିଆ କାମ ଆଏବା ଏଟା, ପୁରା ମସ୍ତ କାମ ଆଏବା। ଏଟା LTD ଶାଢ଼ୀ, ଲିମିଟେଡ ଷ୍ଟକ୍ ମାନେ ସବୁ। ଏଟା ଦେଖୁନ୍, ଏଟା ତିନ୍ ଧଡ଼ିର ବହୁତଟେ କଲର ଅପସନ୍ ଆପଣଙ୍କୁ ମିଲବା। ଏଟା କଟନ ପାଟ ଏ। ଦେଖୁନ୍, ଏଟା 7000 ଟଙ୍କା। ଏଇ ପହଲାଟା? ଏଟା 6700। 6700। ଏଟା ବି ଦେଖୁନ୍, ଏଟା LTD, ଏଟା ବି। ଦେଖୁନ୍, LTD limited edition. ଏଟା 4K LTD, ଏଟା 4K Bai ଶାଢ଼ୀ ମାନେ ବହୁତ ସାଇନିଂ ଆସବା। କଟନ ପାଟ 4K LTD, ଏଟାର ନାଁ ହଉଛେ। ଦେଖୁନ୍, ଏଟା ବ୍ଲାଉଜ ବି ପୁରା 4K, ବହୁତ ସାଇନିଂ ଆସବା। ଦେଖୁନ୍ କେନ୍ତା ସାଇନିଂ ହଉଛେ। ଆର୍ ଧଡ଼ି ମାନେ ଦେଖୁନ୍ କେନ୍ତା ଅଛେ। ପାଟ ଭୁଲି ଯିବେ ଆପଣ, ପାଟ ନାଇଁ ପିନ୍ଧେ କହେବେ ୟା କଲେ କି। ଦେଖୁନ୍, ତାର ଇଟା ଗୁଟେ ଦେଖୁନ୍, ଇଟା ଟେରାକୋଟା ଏ, ଇଟା ବି ଆପଣଙ୍କର LTD ଶାଢ଼ୀ ଏ। ଲିମିଟେଡ ଏଡିସନ। ପୁରା ଲିମିଟେଡ ଏଡିସନ। ଦେଖୁନ୍, ଇଟା କାମ ଦେଖୁନ୍, ଇଟା କଟନ ପାଟ ଏ ବୋଲି ଆପଣ ଜାନି ବି ନାଇଁ ପାରନ୍। ଲେକିନ୍ ବହୁତ ସାଇନିଂ କରିଦେବା, କିଏ ପାଖକେ ଆଏବା ବୋଲେ ଜାନବା କି ଇଟା କଟନ ପାଟଟେ ପିନ୍ଧିଛେ ବୋଲି, ନା ତ ଜାନି ବି ନାଇଁ ପାରେ ସେ କଟନ ପାଟ ଏ ବୋଲି। ଦେଖୁନ୍ କେନ୍ତା କାମ ହେଇଛେ। ଆଁଚଲ ଦେଖୁନ୍ କେନ୍ତା କଟନ ପାଟରେ, ଫାର୍ଷ୍ଟ ଟାଇମ୍ ଏନ୍ତା କଟନ ପାଟରେ କଲେକ୍ସନ ଆସିଛେ, ନା ତ ଏନ୍ତା ଆଁଚଲ କେନ୍ସିରେ ନୁହେଁ ଦିଏ କଟନ ପାଟରେ। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ଆସବା। ଦେଖୁନ୍, ଇଟା କପର ସଲଫେଟ ଏ, ଇଟା ତିନଟା ଧଡ଼ି, ଇଟା ବି 6700 ଟଙ୍କା। ଇଟା ଦେଖୁନ୍। ଏ କପର ସଲଫେଟଟା? 7000 ଟଙ୍କା, ଇଟା ତିନଟା ଧଡ଼ିର। ଆଚ୍ଛା, ତିନ୍ ଧଡ଼ିରେ। ଇଟା ତିନ୍ ଧଡ଼ି। 7000 ଟଙ୍କା ପଡ଼ବା ଇଟା ଆପଣଙ୍କର। ଇଟା ଚାର୍ ଧଡ଼ିର କଟନ ପାଟ ଏ। ଦେଖୁନ୍, ଏଟା ବି ଦେଖୁନ୍, ଲିମିଟେଡ ଏଡିସନ। ଏଟା ଲିମିଟେଡ ଏଡିସନ ହେ, ଚାର ଧଡ଼ି। କଟନ ପାଟ ଉପରେ। ଏଟା ବି 7000। 7000 ରେ ମିଲବା। ଦେଖୁନ୍, ଏଟା ଗ୍ରୀନ କଲର, ଏଟା ଗୁଟେ ବି ଲିମିଟେଡ ଏଡିସନ ହେ। ଦେଖୁନ୍, ଏଟା 6500 ଟଙ୍କା। 6500 ଟଙ୍କାରେ। ପୁରା ୟୁନିକ୍ କଲେକ୍ସନ ହେ, କାହିଁ ବି ନାଇଁ ମିଲେ ଏନ୍ତା ଟାଇପର କଲେକ୍ସନ ମାନେ। ଇତାର ରେଟ୍ କେତେ ଅଛେ ଭାଇ? ଏଟା 6500, ଏଟା 6700, ଏଟା LTT ଶାଢ଼ୀ ହେ ବୋଲି 6700। ଏଇ ଶାଢ଼ୀଟା ଆପଣମାନେ ଦେଖିଥିଲେ ଆଗରୁ, ଇତାର ମାନେ ଦୁଇ ପିସ୍ ଆଭେଲେବଲ ଅଛେ, ଆପଣମାନେ ନେଇ ପାରବେ। ଏଟା ବି ଗୁଟେ LTT ଶାଢ଼ୀ ହେ। ଏଇ ପର୍ପଲ କଲର ବାଲା କେତେ ଆସବା? ଏଟା 6500। ଏଟା ଗୁଟେ LTT ହେ ବୋଲି 6700। ଏଟା ଦେଖୁନ୍, ମୟୂର କାମ କେନ୍ତା ହେଇଛେ। ଦେଖୁନ୍। କେନ୍ତା ଏଟା କଟନ ପାଟ ହେ ବୋଲି ଆପଣ ଜାନି ବି ନାଇଁ ପାରନ୍, ପୁରା 4K LTT ହେବା। ଦେଖୁନ୍, କେନ୍ତା ସାଇନିଂ ହଉଛେ ଦେଖୁନ୍ କପଡ଼ା। ପାଖୁ ଦେଖଲେ ଆପଣ ଜାନି ପାରବେ ଯେ ପୁରା ହେବା ତ ପୁରା ଭଲସେ ଦେଖଲା ବାଲେ ଇନୁ ପୁରା ସେ ନିଜେ ଜାନି ପାରବା। ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍, 4K ଶାଢ଼ୀ ମାନେ ଏଟା। କଟନ ପାଟ ଅଛେ, ହେନ୍ତା ନାଇଁ କି ଖାଲି ଏତ୍କି ଅଛେ। ଦେଖୁନ୍, ଏଟା କଟନ ପାଟର କଲେକ୍ସନ ମାନେ, ପୁରା କଟନ ପାଟ କଲେକ୍ସନ ମାନେ, ପୁରା ମଲ୍ଟି କଲରରେ ସବୁ, ସବୁ ମଲ୍ଟି କଲରରେ। ସବୁ ତ ଦେଖେଇ ନାଇଁ ହୁଏ, ଯେ ଘରକେ ଆଇବା ଦେଖି ପାରବା। ଆଚ୍ଛା, କେତେନୁ କେତେ ଷ୍ଟାର୍ଟିଂ କେତେନୁ ଅଛେ ଆଉ କେତେ ରେଞ୍ଜ? ଏଟା ଷ୍ଟାର୍ଟିଂ ଅଛେ 6300 ନୁ ଷ୍ଟାର୍ଟ ଅଛେ। ଆଚ୍ଛା। ଏଟା ପୁରା ଲାଷ୍ଟ ଆପଣଙ୍କୁ 8500 ତକ୍ ପଡ଼ବା। ଏଟା ବି କଟନ ପାଟର ହେ, ଦେଖୁନ୍। କଟନ ପାଟ, 8500 ଟଙ୍କା। ଏନ୍ତା ଟାଇପର ବହୁତଟେ କଲର ଅପସନ୍ ବି ଆପଣଙ୍କୁ ମିଲବା 8-8 ହଜାରରେ। ଦେଖୁନ୍, ଏଟା 8-8 ହଜାର କଟନ ପାଟ ହେ, 8000 ଟଙ୍କା। ସବୁ ଖୁଲି କରି ଦେଖେଇ ନାଇଁ ହୁଏ, ଆମର ଟାଇମ୍ ହେଇଗଲାନ, 2 ବାଜବା ଏଛେନ୍ ଷ୍ଟାର୍ଟ ହେଇଯିବା ଆମରଟା। ହେତାର୍ ଦେଖେଇ ନାଇଁ ହୁଏ, ଦେଖୁନ୍ 8000 ଟଙ୍କା। କଟନ ପାଟ, ପୁରା ମଲ୍ଟି କଲର ବାଲା ସବୁ। ତ ଆପଣମାନେ ଥରେ ଘରକେ ଭିଜିଟ କରୁନ୍, ନେଇ ପାରବେ। ଆଚ୍ଛା, ଦେଖୁନ୍, ରାମା ଗ୍ରୀନ ଦେଖେଇଥିଲା ଆପଣଙ୍କୁ ଆମେ, ଏନ୍ 8000 ବାଲା ରାମା ଗ୍ରୀନ ଦେଖାମା। ଏଟା 6700ର ଗୁଟେ ରାମା ଗ୍ରୀନ ଦେଖୁନ୍। ଏଟା ରାମା ଗ୍ରୀନ କଲେକ୍ସନ। ତାର ସାଙ୍ଗେ ବ୍ଲୁ। ଖାଲି ରାମା ଗ୍ରୀନର କଲେକ୍ସନ ଏଛେନ୍ ଦେଖଉଛେଁ ଟିକେ ବାକି ଦେଖୁନ୍। ଏଟା ଦେଖୁନ୍ ରାମା ଗ୍ରୀନ କଲେକ୍ସନ, ଏଟା ଗୁଟେ 7000ର ରାମା ଗ୍ରୀନ କଲେକ୍ସନ ହେ। କେନ୍ତା ଲାଗୁଛେ ଦେଖୁନ୍, ଏଟା ରାମା ଗ୍ରୀନ, ବହୁତ କଲର କମ୍ବିନେସନ ଆସବା ଦେଖୁନ୍, କେତେ କଲର ଆସିଛେ ଦେଖୁନ୍। ମଲ୍ଟି କଲର। ପୁରା ମଲ୍ଟି କଲର। ଆଉ ଗୁଟେ ରାମା ଗ୍ରୀନ ଅଛେ, ଏଟା 8000 ବାଲା ରାମା ଗ୍ରୀନ। ଏଟା ପୁରା ତାର ଧଡ଼ିଟା ପୁରା ୟୁନିକ୍ କଲେକ୍ସନ ମାନେ। କାହିଁ ନାଇଁ ମିଲେ ଆପଣଙ୍କୁ ଏନ୍ତା କଲେକ୍ସନ ମାନେ, ଆପଣ ଯେନ୍ସି ବି ମାର୍କେଟିଂ କରୁଥିବେ, ଦେଖବେ, ଏନ୍ତା ଶାଢ଼ୀ ମାନେ ଆପଣଙ୍କୁ କାହିଁ ବି ନାଇଁ ମିଲେ। 8000 ଟଙ୍କା ମାତ୍ର। ଏଟା ବ୍ଲାଉଜ ପିସ୍ ସବୁ ଅଛେ। ଏ ଦେଖୁନ୍, ବହୁତଟେ ରାମା ଗ୍ରୀନ କଲେକ୍ସନ ମାନେ, ଏଟା ରାମା ଗ୍ରୀନର କଲେକ୍ସନ ମାନେ। ଏଟା ଦେଖୁନ୍, ଏଟା ବି ୟୁନିକ୍ କଲେକ୍ସନ ମାନେ ସବୁ। ଏଟା ବି ରାମା ଗ୍ରୀନ କଲେକ୍ସନ, 8000 ଟଙ୍କା ଏଟା ବି। ମୟୂର ୱାର୍କରେ ମିଲି। ପୁରା ଅଫିସ ପ୍ୟାଟର୍ନ ହେ, ପୁରା ଜେଣ୍ଟଲ ଲାଗ୍ସି ପିନ୍ଧଲେ ଏଟା। ଏଟା ଦେଖୁନ୍, ଏଟା ଗୁଟେ ଆପଣ ଅଫିସିଆଲ ପ୍ୟାଟର୍ନ ହେ, ଏଡ଼କି ବଡ଼ ଚଉଡ଼ା ଧଡ଼ି ଦେଖୁନ୍, ପୁରା କାଣେ କାଣେ ଚଉଡ଼ା ଧଡ଼ି। ଏଟା ବି ପୁରା ୟୁନିକ୍ କଲେକ୍ସନ ହେ। ଅଫିସିଆଲ ପ୍ୟାଟର୍ନ ଅଛେ, ଅଫିସିଆଲ ପ୍ୟାଟର୍ନ। ଆପଣମାନେ ନେଇ ପାରବେ। ଆଞ୍ଚଲ ଏଟାର ପ୍ରାଇସ୍ କାଣା ଆସୁଛେ? ଏଟା ଆଞ୍ଚଲ ଦେଖମା। ଆଞ୍ଚଲ ଦେଖମା। ଏଟାର ପ୍ରାଇସଟା କହିଦଉନ୍। ଏଟା ଆପଣଙ୍କୁ 8000 ଟଙ୍କାର ଶାଢ଼ୀ। ଦେଖୁନ୍, 8000 ଟଙ୍କାରେ ମିଲବା ଶାଢ଼ୀ। ଆଞ୍ଚଲ ଦେଖୁନ୍। ଶାଢ଼ୀ ଦେଖୁନ୍, ଏଟା ଟେରାକୋଟା ଶାଢ଼ୀର ପୁରା ଟେରାକୋଟା କାମ ଆସବା। ଆଞ୍ଚଲ ଏଟା ଚଉଡ଼ା ଧଡ଼ି ପୁରା ଏନ୍ତା କାଣେ କାଣେ ଆଇବା। ଏଟା ପୁରା ଗୋଲ୍ଡେନ ବର୍ଡର ହେ, ପୁରା ଗୋଲ୍ଡେନ ବର୍ଡର। ଚଉଡ଼ା ବର୍ଡର ଗୋଲ୍ଡେନ। ଧଡ଼ି ଦେଖୁନ୍ କେନ୍ତା ଅଛେ ଯେ, ଏଟା ପୁରା ବକ୍ସରେ ଏନ୍ତା କାମ ହେଇଥିବା। ପରୀ ଡିଜାଇନ। ଆର୍ଟ ବାଲା ହେ। ଏଟା ଗୁଟେ 8400 ଦେଖୁନ୍। 8400ରେ ଦେଖୁନ୍। ଡିଜାଇନ ଦେଖିଲେ କେତେ ବଢ଼ିଆ ଲାଗୁଛେ ଯେ। ଏନ୍ତା ବହୁତ ସାରା କଲେକ୍ସନ ପାଇପାରବେ ଆପଣମାନେ। ଦେଖୁନ୍, ଭେରାଇଟି ଦେଖୁନ୍। ଏଟା ବି ଦେଖୁନ୍, ଏଟା ଟେରାକୋଟା କାମ ହେଇଛେ। ଏଟା ବି ଦେଖୁନ୍, ଚଉଡ଼ା ବର୍ଡରରେ ଅଫିସିଆଲ ପ୍ୟାଟର୍ନରେ ଅଛେ। 8400। 8400 ନାଇଁ? ହୁଁ। ଆଞ୍ଚଲ ବି ଦେଖୁନ୍, ବହୁତ ବଢ଼ିଆ କାମରେ ମିଳିଯିବା। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛି। ଏଟା ଦେଖୁନ୍, ଏଟା 8000 ଟଙ୍କା। ପୁରା ୟୁନିକ୍ କଲେକ୍ସନ ମାନେ ଯାହା ଦେଖା ହଉଛେ ଆପଣଙ୍କୁ, ପୁରା ୟୁନିକ୍ କଲେକ୍ସନ। ଏଟା 8000। ଇ କଲର ମାନେ ଆପଣଙ୍କୁ ପ୍ରାୟତଃ ବାହାରେ ତ ନାଇଁ ମିଲିପାରେ, ମାନେ ଇ ରେଞ୍ଜରେ। ଯେନ୍ଟା ହଉଛେ ଟିକେ ଟିକେ ଦେଖଉଛୁ, ଯେ ଘରକେ ଆଇବା ବହୁତ ଟାଇପର ଶାଢ଼ୀ ଦେଖବା, ଏଥର ବହୁତ ଶାଢ଼ୀ ଆସିଛେ। ଦେଖେଇଦେଲା, ଏଟା 4K ଶାଢ଼ୀ ହେ। 4K ଶାଢ଼ୀ ମାନେ ଦେଖଉଛୁ, ଦେଖୁନ୍, 5100 ଟଙ୍କା ଏଟା। ଦେଖୁନ୍, ଏଟା କେନ୍ତା ସାଇନିଂ ହଉଛେ, ଦେଖୁନ୍, ଶାଢ଼ୀ ମାନେ। ପୁରା ଯେ ପିନ୍ଧି ଦେଖବା ବେଲେ ଏଟା ଗୁଟେ ପାଟଟେ ପିନ୍ଧିଛେ କାଏଁ କହେବା। ପୁରା ପାଟ ବାଗି ଲାଗ୍ବା, ଦେଖୁନ୍, କେନ୍ତା ସାଇନିଂ ହଉଛେ, 5100 ଟଙ୍କା। ଏଟା ଦେଖୁନ୍, ଗର୍ଜିୟସ୍ ଶାଢ଼ୀ ମାନେ ବହୁତଟେ ଆସିଛେ। ଏଟା ଗର୍ଜିୟସ୍ ଶାଢ଼ୀ ମାନେ ଦେଖୁନ୍, ପୁରା ଥପି ଥପି ଆସିଛେ। ଏଟା ଖାଲି ଚଉଡ଼ା ବର୍ଡରର କଲେକ୍ସନ ଆସିଛେ, ଦେଖୁନ୍, ପୁରା ବଣ୍ଡଲ ବଣ୍ଡଲ ଅଛେ। ଏ ଚଉଡ଼ା ବର୍ଡର ଖୁଲି କରି ବି ଅଧା ରଖିଛୁଁ। ଏଛେନ୍ ଦେଖାମା ଆମେ ୟୁନିକ୍ ଶାଢ଼ୀ, ଯେନ୍ ଆରଥର ଦେଖେଇଥିଲା, ୟୁନିକ୍ ଶାଢ଼ୀ ବି ଦେଖାମା। ଦେଖୁନ୍, ୟୁନିକ୍ ଶାଢ଼ୀ ମାନେ ଏଟା। ଏଟା ଦେଖୁନ୍, ଏଟା ବି ଗୁଟେ ବହୁତ 3D ଟାଇପର ଶାଢ଼ୀ ମାନେ ଆପଣ ଦେଖିଥିବେ। 6800 ଟଙ୍କା ଏଇଟା ଦେଖୁନ୍, ମାତ୍ର 6800। ଏଇଟା ବହୁତଟେ କଲର ଅପସନ୍ ଅଛେ ଏଥିରେ। 5700 ଦେଖୁନ୍, ଏଇଟା 6800, ଏଇଟା ବି 3D ଏ। ଦେଖୁନ୍ କେନ୍ତା 3D କେନ୍ତା ହଉଛେ ଦେଖୁନ୍, 6200 ଟଙ୍କା। ଆପଣ ସବୁ ଜାଗାରେ ମାର୍କେଟିଂ କରୁଛନ୍, ସବୁ ଜାଗା ଏଇ ଭିଡିଓ ବି ଦେଖୁଛନ୍, ଆପଣ କମେଣ୍ଟରେ ଲିଖବେ ଏନ୍ତା ଟାଇପର କଲେକ୍ସନ ମାନେ କେନୁ ଆପଣ ଦେଖୁଛନ୍ କେଁ, ହେଟା ବି ଆପଣ କମେଣ୍ଟ କରିପାରବେ। 6200 ଦେଖୁନ୍, ଏଇଟା ବି ଦେଖୁନ୍, ଏଇଟା ବି 3D କାମ ହେଇଛେ, କେନ୍ତା ସାଇନିଂ ହଉଛେ ଦେଖୁନ୍, କେନ୍ତା ସାଇନିଂ ହଉଛେ। 6500 ଏଇଟା। ଏଇଟା ଆଁଚଲ ଦେଖୁନ୍ କେନ୍ତା ଅଛେ ଯେ, ସୁନ୍ଦର ଆଁଚଲ ଆସବା। ଇତାର ପ୍ରାଇସ୍ କାଣା ଆସୁଛେ? ଏଇଟା 6.5। 6500 ପାଇଯିବେ ଆପଣମାନେ ଏଇଟା। ଏଇଟା ଗୁଟେ ଆମର ଗୁଟେ ୟୁନିକ୍ କଲେକ୍ସନରେ ଯେନ୍ଟା ଦେଖେଇ ଦଉଛେ ଦେଖୁନ୍। ଏଇଟା 5700 ଟଙ୍କା। 5700। ଆଚ୍ଛା ସୁରଜ ଭାଇ, ଗୁଟେ ଜିନିଷ ବତାବେ, ଶାଢ଼ୀ ବି ଦେଖୁଥିମା ଆଉ କଥା ବି ଲାଗୁଥିମା। ହଁ, ହଁ। ତ ଆମର ଯେନ୍ ଅଡିଏନ୍ସ ଅଛନ୍, କିଛି ଜଣ କମେଣ୍ଟ କରିଥିଲେ କି ଫୋନ କଲେ ରିସିଭ କରି ନାଇଁ ପାରନ୍, ତ ତାଙ୍କର ଲାଗି କିଛି ମେସେଜ ଅଛି କେଁ? ଫୋନ କଲେ ରିସିଭ କରି ନାଇଁ ପାରବାର୍, ବହୁତ ହେନ୍ତା ଯେନ୍ ମାନେ ଲିଖି ଦଉଛନ୍ କମେଣ୍ଟରେ, ତାଙ୍କୁ ଆମେ କାଣା କହିପାରମା? ସେମାନେ ବି ଟିକେ ବୁଝବାର୍ କଥା। ଇନୁ ଯେତେଲେ 2 ବଜେ ଆମେ ଓପନ କରସୁଁ, ବେଲେ ବହୁତ ଭିଡ଼ ହେସନ୍। ଆମେ ଗୁଟେ ହାତେ ଦୁଇ ହାତେ ତ ଶାଢ଼ୀ ଦେଖୁଥିସୁଁ, ବେଲେ ଫୋନଟା କେନ୍ ଆଡ଼ୁ ଆମେ ହ୍ୟାଣ୍ଡେଲ କରିବା? ଯଦି ଆମେ 7 ବଜେ ପରେ ଆମକୁ କଲ୍ କରତେ, ବେଲେ ସବକର ଫୋନଟା ରିସିଭ ହେତା। ହେତାର୍ ଲାଗି ଆମେ କଲ୍ ଟିକେ ଆଟେଣ୍ଡ କରି ନାଇଁ ପାରୁ ଭିଡ଼ରେ। ଖାଲି ଥିଲେ ତାଙ୍କୁ ସାଙ୍ଗେ ସାଙ୍ଗେ ଆମେ କଲ୍ ରିସିଭ କରସୁଁ। ଆଚ୍ଛା, ଦୁଇଥର ତିନିଥର କଲା ମାନେ ଆସିକରି ରାସ୍ତାରେ ଥିବା, ରାସ୍ତା ପଚରା ବେଲେ ଦୁଇଥର ତିନିଥର କଲ୍ କଲା? ଦୁଇଥର ତିନିଥର କଲ୍ କଲେ ସିଓର ଉଠାମୁ ତାଙ୍କୁ। ସିଓର ଉଠାମୁ। ଗୁଟେ ଯୁଡେ କଲ୍ ରିସିଭ ହେଇ ନାଇଁ ପାରେ, ଏଟା ପସିବଲ ନୁହେଁ। ହଁ। ଗୁଟେ ଗୁଟେ ଯଦି ବାଇ ଚାନ୍ସ ହେଇ ନାଇଁ ପାରଲା ବେଲେ। ଫିର୍ ବି ଆଗକେ ଚେଷ୍ଟା କରୁଛୁ। ଚେଷ୍ଟା କରୁଛୁ ସବୁ କଲ୍ ଆଟେଣ୍ଡ କରବାର। ଦେଖୁନ୍, ଏଟା ଛଅ ଛଅ ଧଡ଼ିର ଶାଢ଼ୀ ମାନେ, ଏଟା ଦେଖୁନ୍ 8000 ଲେଖା ପଡ଼ସି। ଏଟା ମାନେ ପୁରା ୟୁନିକ୍ ୟୁନିକ୍ କଲେକ୍ସନ ଦେଖଉଛେ, ଯେନ୍ଟା କାହିଁ ନାଇଁ ମିଲେ ଆପଣଙ୍କୁ। ଦେଖୁନ୍, ଏଟା 8000 ଟଙ୍କା। ଏଟା ଗୁଟେ ଦେଖୁନ୍, ଏଟା ବି ୟୁନିକ୍ କଲେକ୍ସନ ହେ। ଏଟା ବି ଗୁଟେ 8000। ଦେଖୁନ୍ କେନ୍ତା ଧଡ଼ି ମାନେ ଅଛେ, ଦେଖୁନ୍ କେନ୍ତା କାମ ମାନେ ହେଇଛେ, 8000 ଟଙ୍କା। ଏଇଟା ଗୁଟେ ଦେଖୁନ୍, ଏଇଟା ଟେରାକୋଟା ଶାଢ଼ୀ ବୋଲସନ୍। ଶାଢ଼ୀର ଗ୍ଲେଜ୍ ଦେଖୁନ୍ କେନ୍ତା ଆପଣ, ଏନ୍ତା କାମ ଆସିଛି ମାର୍କେଟରେ 13,000, 14,000 ଟଙ୍କା ଲେଖା ପଡ଼ସି। ଇ କାମ ଯେନ୍ ଶାଢ଼ୀରେ ଯେନ୍ କାମ ମାନେ ଦେଖୁନ୍ କେନ୍ତା କାମ ହେଇଛେ ଶାଢ଼ୀ ମାନେ ଦେଖୁନ୍। ଇତାର ଆପଣ ମାନେ କଟନ ପାଟ ଦେଖୁଥିଲେ? କଟନ ପାଟ ଦେଖୁଥିଲେ, ଏଇଟା ଦେଖୁନ୍ କେନ୍ତା ପୁରା ଟେରାକୋଟା କାମ ହେଇଛେ, ପୁରା ସଫା କାମ। ଦେଖୁନ୍ ଧଡ଼ି ମାନେ ଦେଖୁନ୍ କେନ୍ତା ଧଡ଼ି, ଚଉଡ଼ା ବର୍ଡର ବହୁତ ଦେଖିଛନ୍, 6-6 ହଜାର ଆମର ନୁ ମିଲି ଯାସି। ଏଇଟା 7000 ଚଉଡ଼ା, 7000 କାଇଁ ଯେ ହେଲା? ଦେଖୁନ୍ ଏଇଟା କାମ ଦେଖୁନ୍, କେତେ କାମ ଦେଖୁନ୍, ବହୁତ କାମ ବାଲା ଶାଢ଼ୀ। ଆଁଚଲ ଦେଖୁନ୍ କେତେ କାମ ହେଇଛେ, 7000 ଟଙ୍କା, କେତେ କାମ ଦେଖୁନ୍, ପୁରା ଟେରାକୋଟା ଶାଢ଼ୀ ବୋଲସନ୍ ଏଟାକେ। ଧଡ଼ି ବି ଦେଖୁନ୍, ଲବଲା, ସବୁ ଟାଇପର ଶାଢ଼ୀ ମିଲବା ଦେଖୁନ୍, 7000। ଏଇଟା ଗୁଟେ ଦେଖୁନ୍, ପୁରା ୟୁନିକ୍ କଲେକ୍ସନ ହେ, ଏଇଟା 8500। ଏଇଟା ରାମା ଗ୍ରୀନରେ କଫି କରାହେଇଛେ। ଦେଖୁନ୍, ଏଇଟା 8500 ଟଙ୍କା। ବହୁତ ସୁନ୍ଦର ଶାଢ଼ୀ ହେ, ବହୁତ ଜେଣ୍ଟଲ ଲାଗ୍ସି ଏଇଟା ଶାଢ଼ୀ ମାନେ। ଲାଷ୍ଟକେ ଗର୍ଜିୟସ୍ ଶାଢ଼ୀ ବି ଦେଖେଇଦେମା 10ଟା। ଦେଖୁନ୍, ଏଇଟା 8500। ଏଇଟା ଗୁଟେ ଦେଖୁନ୍, ବହୁତ ଡିମାଣ୍ଡ ଶାଢ଼ୀ। ଇ କଲର ମତେ ବହୁତ ଲୋକ୍ ତାର ମାନେ ଫଟୋ ଉଠେଇ ଉଠେଇ ପଠଉଥିଲେ ଇ କଲର। ଏଇଟା 7000 ଟଙ୍କା ପଡ଼ସି। ରାମା ଗ୍ରୀନ ବ୍ଲୁ, ପୁରା ଲିମିଟେଡ LTT ଶାଢ଼ୀ ଏଇଟା ବି। ଦେଖୁନ୍, ଏଇଟା ଗୁଟେ ବହୁତ ସୁନ୍ଦର କଲେକ୍ସନ ହେ। ଏଇଟା 7000 ଟଙ୍କା ମାତ୍ର ପଡୁଛେ। ଏଟାର ଆଉ ଗୁଟେ କଲର ଅଛେ, ଏଇଟା ବେବି ପିଙ୍କରେ ବ୍ଲୁ। ଏଟା ଆପଣଙ୍କ ରାମା ଗ୍ରୀନରେ ବ୍ଲୁ ଦେଖିଲେ, ଏଇଟା ବେବି ପିଙ୍କରେ ବ୍ଲୁ। ଏଇଟା 7000 ଟଙ୍କା। ମାନେ ଯେନ୍ଟା ନେଲେ 7000 ଟଙ୍କା ନାଇଁ? 7000 ଟଙ୍କା। ଏ ଦୁଇ ଭିତରୁ ଯେନ୍ଟା ନେବେ। ଟେରାକୋଟା ଆପଣ ଦେଖିଲେ ୟେଲୋ କଲରରେ, ଏଇଟା ଗୁଟେ ମଠା କଲରରେ ବନା ହେଇଛେ। ଏଇଟା ବି 7000 ଟଙ୍କା। ଦେଖୁନ୍ କେନ୍ତା କାମ ମାନେ ଦେଖୁନ୍, ଆପଣ ବହୁତ ଜାଗାରେ ଏନ୍ତା ଦେଖୁଥିବେ କି ଏନ୍ତା କଲେକ୍ସନ ଆପଣଙ୍କୁ କେନ୍ସି ବି ଆପଣ ଭିଡିଓ ଦେଖୁଥିବେ, କିଏ 3000 ଶାଢ଼ୀ ଦେଖଉଥିବା, କିଏ 4000 ଶାଢ଼ୀ ଦେଖଉଥିବା, କିଏ 5000 ଶାଢ଼ୀ ଦେଖଉଥିବା, କିଏ 6000 ଗର୍ଜିୟସ୍ ଶାଢ଼ୀ ବୋଲି ଦଉଥିବା, ସବୁ ବୋଲି ଦଉଥିବା। ଲେକିନ୍ ଆପଣ କଲେକ୍ସନ ଟାଇପର ଏନ୍ତା ଏନ୍ତା କଲେକ୍ସନ, ଏନ୍ତା ଏନ୍ତା ଟାଇପର କଲେକ୍ସନ, ହେନ୍ତା କଲେକ୍ସନ ଆପଣଙ୍କୁ ନାଇଁ ଦେଖଉଥିବେ। ଦେଖୁନ୍, ଏଇଟା ଦେଖୁନ୍ କେନ୍ତା କାମ ମାନେ ହେଇଛେ ଦେଖୁନ୍, ଏଇଟା 7000 ଟଙ୍କା ପଡ଼ସି। ନା, ସବୁ ଜିନିଷକେ ଧ୍ୟାନ ଦିଆହେସି। ଆପଣ ଭିଡିଓ ଯେନ୍ ବନଉଛୁ, ସବୁ ଜିନିଷକେ ଧ୍ୟାନ ଦିଆହେସି। ଦେଖୁନ୍, ଏଇଟା 7-7 ହଜାରରେ ଦେଖୁନ୍, ଚଉଡ଼ା ବର୍ଡର ମାନେ, ଲେକିନ୍ ବକ୍ସ ପ୍ୟାଟର୍ନ ବାଲା ଚଉଡ଼ା ବର୍ଡର। ମିଲନ କାମ ବି ହେଇଛେ। ଦେଖୁନ୍, ଏଇଟା ଗୁଟେ ଆପଣଙ୍କର ଟେରାକୋଟା ଶାଢ଼ୀ ଏଟାକେ ବି ବୋଲସନ୍। ଏଇଟା ଗୁଟେ 7000 ଟଙ୍କାର ଚଉଡ଼ା ବର୍ଡର। ଦେଖୁନ୍, ଏଛେନ୍ ଦେଖାମା ଆଠ ଧଡ଼ି ଶାଢ଼ୀ ମାନେ ଯେନ୍ ଦେଖାସି। ଦେଖୁନ୍, ଇଥର ଯେତ୍କି ଆଞ୍ଚଲ ଦେଖୁଛନ୍, ସବୁ ୟୁନିକ୍ ପ୍ରକାର। ସବୁ ୟୁନିକ୍ ପ୍ରକାର। ଏଇଟା ଛଅ ଛଅ ଧଡ଼ିର, ପୁରା ୟୁନିକ୍ ପ୍ରକାର, ସବୁ ୟୁନିକ୍ ୟୁନିକ୍ କଲେକ୍ସନ ଦେଖାଯାଉଛେ। ଦେଖୁନ୍, 7000 ଟଙ୍କା। ଦେଖୁନ୍, ଏଇଟା ଚଉଡ଼ା ବର୍ଡର ଗୁଟେ, ଏଇଟା 6700 ଟଙ୍କା। ଆର୍ ଦେଖୁନ୍, ଇଆଡ଼େ ବି ଚଉଡ଼ା ବର୍ଡର ମାନେ ଅଛେ। ଏଇଟା ଗୁଟେ ପୁରା ବଣ୍ଡଲ ବଣ୍ଡଲ ଆଏସି। ଏଇଟା ଗୁଟେ ଦେଖୁନ୍, ଆପଣଙ୍କୁ ଏଇଟା ନର୍ତ୍ତକୀ। ନର୍ତ୍ତକୀ ଶାଢ଼ୀ ଗୁଟେ ଆଏସି ଏଇଟା। ଆଚ୍ଛା, ନର୍ତ୍ତକୀ ଶାଢ଼ୀ। ବହୁତ ଡିମାଣ୍ଡ ଶାଢ଼ୀ ମାନେ ଏଇଟା। ଦେଖୁନ୍, ଆଞ୍ଚଲ ଦେଖୁନ୍ କେନ୍ତା ଅଛେ, ଏଇଟା 6500 ଟଙ୍କା। ମନ୍ଦିର ଗେଟ୍ ଟାଇପର ଡିଜାଇନ। ମନ୍ଦିର ଗେଟ୍ ଟାଇପର ଡିମାଣ୍ଡ। ଏଇଟା ଦେଖୁନ୍, ତାଜମହଲ ବି ଆସି ଯାଇଛେ ଏଥର। ଏଇଟା ବହୁତ ଡିମାଣ୍ଡ ଶାଢ଼ୀ ହେ, ଗୁଟେ ଗୁଟେ ଶାଢ଼ୀକେ ବହୁତ ଦୂରୁ ଦୂରୁ ଘିନି ଆସନ୍ ଏଇଟା। ଏଟା ତାଜମହଲ ଶାଢ଼ୀ ହେ, ଏଟା 6500 ଏଟା ବି। ଦେଖୁନ୍, ବୟତ ଶାଢ଼ୀ ବି ଆଇସି ଅଛି, ବୟତ ଶାଢ଼ୀ ବି ଇଆଡ଼େ ଅଛେ ଆପଣଙ୍କର। ବୟତ ଶାଢ଼ୀ ମାନେ ବି ଆସବା, ଇଆଡ଼େ ସାଇଡ୍‌ରେ ଅଛେ। ଏ ସାଇଡ୍‌ରେ ବୟତ। ହଁ, ଦେଖୁନ୍, ଏଇନା ବଣ୍ଡଲ ବଣ୍ଡଲ ଚଉଡ଼ା ବର୍ଡର ମାନେ ଅଛେ। ଏ ସବୁ 6-6000 ଟଙ୍କା। ଯେନ୍ଟା ବି ଦେଖୁଛନ୍, ସବୁ 6-6000 ଟଙ୍କା। ଏକ ସେ ଏକ କପଡ଼ା, ପୁରା ବହୁତ ସୁନ୍ଦର କପଡ଼ା। ଏ ଦେଖୁନ୍, ଏକ, ଦୁଇ, ତିନ୍, ଚାର୍, ପାଞ୍ଚଟା ଥବି, ମାନେ 50 ପିସ୍ ଅଛେ ଏଇଟା, ଆଉ ଏଇଟା 50 ପିସ୍ ଅଛେ। ଏଇଟା 6200 ବାଲା ହେ, ଏଇଟା 6000 ବାଲା ହେ। ଆଉ ଇଆଡ଼େ ଅଛେ ଗର୍ଜେସ୍ ଶାଢ଼ୀ ମାନେ, ଦେଖୁନ୍, ଇଆଡ଼େ ବି 4K, 3D ସବୁ ଜିନିଷ ପାଇବେ ଆପଣ। ଦେଖୁନ୍, ଏଇଟା ଛଅ ଛଅ ଧଡ଼ିର ଶାଢ଼ୀ ମାନେ 8700 ଟଙ୍କା ମାତ୍ର, 8700, ଛଅ ଛଅ ଧଡ଼ିର ଶାଢ଼ୀ ମାନେ। ଦେଖୁନ୍, ତଲେ ସପ୍ଟାର ଡିଜାଇନ ବି ମିଲୁଛେ ଆପଣ। ଏଇଟା ସବୁ ଛଅ ଛଅ ଧଡ଼ିର ଶାଢ଼ୀ ମାନେ, ବହୁତ ଜାଗାରେ ଦେଖୁଥିବେ। ଏଇଟା ବି 8700, 8700 ଟଙ୍କା ମାତ୍ର। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ହେବା, ଯେନ୍ଟା ଖୁଲବେ ଭଲ ଲାଗବା। ଏଇଟା 7800। ଦେଖୁନ୍, 10ଟା ଏଇଟା ବି ଖୁଲି କରି ଦେଖେଇଦେମୁ ଆମେ। ଦେଖୁନ୍, ଏଇଟା ବି 9500ର, ଏଇଟା ଗୁଟେ 9500 କାଁ ହେଲା, 8700 କାଁ ହେଲା, ଏଇଟା ବି ଦେଖେଇ ଦଉଛେ। ଏଇଟା ଡବଲ ସପ୍ଟା ହେ ବୋଲି ଏଇଟା 9500 ହେ, ଏଇଟା 8700, ଏଇଟା ସିଙ୍ଗଲ ସପ୍ଟା ହେ ବୋଲି। ଆଚ୍ଛା, ଏଇ ସାଇଡ୍ ଟିକେ ଓପନ କରିକି ଦେଖାବା। ହଁ। ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଶାଢ଼ୀ। ଏଇ ଶାଢ଼ୀଟା ବହୁତ ଦିନ ପରେ ଆସିଛେ, ଦେଖୁନ୍। ଦେଖୁନ୍, 9500 ଟଙ୍କା। ଏଟାର ଗୋଟେ ବହୁତ ସୁନ୍ଦର କଲର ଆସି, ଏଇଟା ଗୋଟେ ରାମା ଗ୍ରୀନ, ଏଇଟା ବି 3D work ହେ। 9500। ଦେଖୁନ୍। ଦେଖୁନ୍। ଏଛେନ୍ ଦେଖାମା, ଏଇଟା ମାନେ ଆଠ ଧଡ଼ିର ଶାଢ଼ୀ ମାନେ ଦେଖୁନ୍। ଆଚ୍ଛା, ଆଠ ଧଡ଼ିରେ ବି ଆଠ ଧଡ଼ି ଶାଢ଼ୀ ମାନେ। ଆପଣଙ୍କର ଲାଗି ଦେଖୁନ୍। ଏଇଟା 8000 ଟଙ୍କା ପଡ଼ସି, 7600 ଟଙ୍କା ପଡ଼ସି ଏଇଟା। ଏଇଟା 7600, ଏଇଟା 7600। ଏଇଟା ଦେଖୁନ୍, ଏଇଟା ଛଅ ଧଡ଼ି ଶାଢ଼ୀ ହେ। ଏଇଟା 7000 ଟଙ୍କା, 7000, ମାତ୍ର 7000। 4-5 ଭିତରେ କଲେକ୍ସନ କିଛି ଦେଖି। 4-5 ଭିତରେ କଲେକ୍ସନ ତ ବହୁତ ମିଲସି, କେତନି କେତେ କଲେକ୍ସନ ମିଲବା ଦେଖୁନ୍। 4-5ରେ ଦେଖୁନ୍, କଲେକ୍ସନ ନେଇକିରି ଆସୁଛନ୍ ଆପଣମାନଙ୍କର ଲାଗି। ଦେଖୁନ୍, କେତେଟା ଦେଖେଇଦେମୁ ଆମେ। ଆଉ ଇଥର ଚେଷ୍ଟା କରୁଛୁ କି ଆମେ ନେକ୍ସଟ ଭିଡ଼ିଓ ଗୁଟେ କମ୍ ରେଟ୍‌ର ଶାଢ଼ୀର ଆନବାର୍ ଲାଗି। ତ ଆପଣମାନେ ଜୁଡ଼ି ହେଇଥୁନ୍ ଚ୍ୟାନେଲରେ। ତ ଯଦି ପସିବଲ୍ ହେଇପାରିଲା ତ ଆମେ ଗୁଟେ କମ୍ କମ୍ ରେଞ୍ଜର ଶାଢ଼ୀର ସେପାରେଟ୍ ଗୁଟେ ଭିଡ଼ିଓ ଆନମୁ। କମ୍ କମ୍ ରେଟ୍‌ରେ କୋଣାର୍କ ଶାଢ଼ୀ ଦେଖୁନ୍, ଶାଢ଼ୀ ମାନେ ଏତେ ଅଛେ ଯେ କେନୁ ଅଛେ ଯେ ଜାନି ବି ନାଇଁ ହେବାର୍। କିନ୍ତୁ କୋଣାର୍କ ଟାଇପର ଶାଢ଼ୀ ଆପଣଙ୍କୁ ଯେନ୍ ଦେଖଉଥିଲୁ, କିନ୍ତୁ କୋଣାର୍କ ଟାଇପର ଶାଢ଼ୀ ମାନେ ଭିତରେ ଭିତରେ ଅଛେ, ଜାନି ନାଇଁ ପାରବାର୍ କେନ୍। ତ ଚାର୍ ପାଞ୍ଚ ପିସ୍ ଆମେ ଖୁଲିକିରି ଦେଖେଇ ଦଉଛୁ, ଏନ୍ତା ଟାଇପର ହିଁ ଶାଢ଼ୀ ମାନେ ପାଇପାରବେ ଆପଣମାନେ 4-5। 4900 ଟଙ୍କା ଦେଖୁନ୍। 4900? ମାତ୍ର 4900। ଆଁଚଲ ଫାଚଲ ସବୁ ବଢ଼ିଆ ରହେସି। ଏଇଟା ଦେଖୁନ୍। ବର୍ଡର ବି ବହୁତ ବଢ଼ିଆ ବର୍ଡର ଅଛି। 5000 ଟଙ୍କା ମାତ୍ର। 5000 ଟଙ୍କା। ଏଟାରେ ବହୁତଟେ କଲର ଅପସନ ଆସିଯିବା, ବହୁତଟେ ଅଛେ। 4000, 5000ରେ ପୁରା ଥପି ବାଟେ ଅଛେ କଲେକ୍ସନ, ପୁରା ଥପି ବାଟେ ଅଛେ। ଆଉ ବି ଯଦି ଦରକାର ବୋଇଲେ ଆପଣଙ୍କର ଲାଗି ଏଇଟା ବି 4-5ର କଲେକ୍ସନ ମାନେ ଦେଖୁନ୍, କେତେ କେତେ କଲେକ୍ସନ ଅଛେ। କଲେକ୍ସନ ମାନେ। କେତେ କେତେ। ଆଉ ଯେନ୍ତା କି ଆପଣ ମାନେ ପ୍ରିଭିୟସ ଭିଡ଼ିଓ ମାନଙ୍କୁ ଦେଖିକରି ଆସୁଥିଲେ, ଆଉ ଶାଢ଼ୀ ନାଇଁ ମିଲି ପାରୁଥାଇ, ଆଉ ଏଇଥର ଏତ୍କି କଲେକ୍ସନ ବଢ଼ା ହେଇଛେ କି ମୋର ଆଶା ଅଛେ ଯେ ଆପଣମାନଙ୍କୁ ଇଜିଲି ମିଲି ପାରବା ବୋଲିକି ମୁଇଁ ଭାବି ପାରୁଛେ। କିନ୍ତୁ ଆପଣମାନେ ଟିକେ ଧୈର୍ଯ୍ୟର ସହିତ ଦେଖିବେ, ହଡ଼ବଡ଼ାବେ ନାଇଁ। ଦେଖୁନ୍, ଆଉ ଯେନ୍ ମାନେ ବି ଆସୁଛନ୍, ମାନେ ଟିକେ ଟାଇମ୍ ଦେବେ, ମାନେ ଆପଣଙ୍କର ପଛେ ଆହୁରି ବି ଲୋକ୍ ଥିସନ୍, ସେମାନଙ୍କୁ ବି ଟିକେ ଟାଇମ୍ ଦେବେ। ଏଟା କଟନ ଟିସୁ କଲେକ୍ସନ ମାନେ। ବାପରେ, କଟନ ଟିସୁ ଦେଖୁନ୍, କେତେ ଚମକଦାର ସୁନ୍ଦର ସୁନ୍ଦର କଲେକ୍ସନ। ଡ୍ରାଏ ୱାଶ ଅଛି ଏଟା। ଯେନ୍ତା କଟନ ପାଟଟା ଆମର ଇଜି ୱାଶ ହେସି। ହଁ। ଏଟା ଡ୍ରାଏ ୱାଶ କଲେକ୍ସନ। ଆଚ୍ଛା, ଡ୍ରାଏ ୱାଶ କଲେକ୍ସନ। କଟନ ଟିସୁ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ। କଟନ ଟିସୁର ଯେନ୍ ଅଛେ, ଏଟା ଡ୍ରାଏ ୱାଶରେ ଅଛେ। ଦେଖୁନ୍, ଏଟା କଟନ ଟିସୁର କଲର ମାନେ ଦେଖୁନ୍। କଲର ଭେରାଇଟି ଅଛେ। ସବୁ ଖୁଲି ଖୁଲି ଅଛେ ନା, ଆମର ଟାଇମ୍ ହେଇଗଲାନ, ଦେଖି ନା ପାରବା। କେନ୍ ରେଟ୍ ଆସୁଛେ? 4500 ମାତ୍ର। ଦେଖୁନ୍। ଦେଖୁନ୍, 4500 କଲେକ୍ସନ ମାନେ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ହେବା। ଏଟା ସ୍କାଏ, ଏଟା କପର ସଲଫେଟ ହେ, ଏଟା ଗ୍ରୀନ ହେ, ବହୁତ ଟାଇପର କଲେକ୍ସନ ଆପଣଙ୍କୁ ମିଲବା। ଏଟା ଦେଖୁନ୍, 3000, 3500ର ଏନ୍ତା ଥପି ଥପି ରଖସୁଁ। ଯେନ୍ ମାନେ ସାର୍ ଯୁଡ଼ି ଯୁଡ଼ି କହେସନ୍, ପୁରା ଏତ୍କି ଏତ୍କି ଥପି ତାଙ୍କୁ ମିଲବା। ଯୁଡ଼ା ଯୁଡ଼ା ବି ମିଲିଯିବା। ଯୁଡ଼ା ଯୁଡ଼ା ବି ମିଲବା। ସବୁ ଟାଇପର ଶାଢ଼ୀ ମିଲବା। ଦେଖୁନ୍, 4100 ଟଙ୍କା, 4100ରେ କେନ୍ତା କେନ୍ତା କଲେକ୍ସନ ମାନେ ମିଲୁଛେ। ଦେଖୁନ୍, 4100 ଟଙ୍କା ମାତ୍ର। ଯୁଡ଼ା ଯୁଡ଼ା କହେଲେ ଯୁଡ଼ା ଯୁଡ଼ା ବି ମିଲବା, ପୁରା ଥପି ଥପି ଅଛେ। ଏଟା ପୁରା ଥପି ଥପି କଲେକ୍ସନ ମାନେ ହେବା। ସବୁ ଟାଇପର ଶାଢ଼ୀ ମିଲବା। ଦେଖୁନ୍, ଏଟା ଦେଖୁନ୍, 5900 ଟଙ୍କାରେ ଡବଲ ବର୍ଡର କେନ୍ତା କେନ୍ତା ଶାଢ଼ୀ ମାନେ ମିଲବା। ଦେଖୁନ୍, 5900 ଟଙ୍କା। ବହୁତ ସୁନ୍ଦର ସୁନ୍ଦର, ଯେନ୍ତା ଟାଇପର ଶାଢ଼ୀ ଖୁଜବା ଜନେ, ତାକେ ସେନ୍ତା ଟାଇପର ଶାଢ଼ୀ ମାନେ ମିଲିଯିବା। ତାଜମହଲ ଶାଢ଼ୀ ଯେନ୍ ଦେଖେଇଥିଲୁ, କୋଣାର୍କ ଶାଢ଼ୀ, ସବୁ ଶାଢ଼ୀ ଅଛେ। କେନ୍ ଜାଗାରେ ମାନେ ଅଛେ ଜାନି ନାଇଁ ହେବା, ସବୁ ଦେଖେଇଦେମା। ପାଟର ବି ଭେରାଇଟି ବଢ଼ା ହେଇଛେ, ଦେଖୁନ୍ ଆପଣମାନେ। ପାଟ ଭେରାଇଟି ବି ପୁରା ଫୁଲ କରାହେଇଛେ, ପୁରା ଫୁଲ ପାଟ ଭେରାଇଟି କରାହେଇଛେ। ଦେଖୁନ୍, ସବୁ ଟାଇପର ପାଟ ଭେରାଇଟି କରାହେଇଛେ। ଦେଖୁନ୍, ଏଟା ପୁରା, ପୁରା। ଆମେ ଭିଡିଓ ମାନକେ ଦେଖେଇଥିଲୁ ପାଟ ମାନେ, ତ ଇନୁ ବି ପାଟର ସବୁ ଭେରାଇଟି ପାଇପାରବେ। ସବୁ ଟାଇପ। ଏଟା ଦେଖୁନ୍, ଗୁଟେ ଦୁଇ ପିସ୍ ନାଇନ, କଟନ ଟିସୁର ଏଇଟା ଅଛେ, ସରି, ଟିସୁ ପାଟ ଉପରେ ଅଛେ, ଫୁଲ ଟିସୁ ଉପରେ। ସିଆଡ଼େ ମିଲିଯିବା ଆପଣଙ୍କୁ ହାଫ ଟିସୁ ଉପରେ, ମଝିରେ ଯେତ୍କି ଅଛେ ସବୁ ଅରିଜିନାଲ ଉପରେ ଅଛେ।